ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ବହୁତ ବହୁତ ଭଲରେ ଥିବେ। ତ ଇଟା ହେଲାନ 10 ବଜଲାନ ଟାଇମ୍। ଦେଖୁନ୍, ଇଟା ଆଜକା ଗୁରୁବାର ଏ। ଆଉ ତୁଷାର ଦିଦି ତ ଗଲେନ ସକାଲୁ ଦୁକାନ। ଆଉ ଇଟା ଆମେ ଯିମୁ, ତୁଷାରର ରିଜଲ୍ଟ ବାହାରବା, ତ ଆମକୁ ଆଏବ ଜଲ୍ଦି କହିଥିଲେ। ତ ଇନୁ ଦେଖୁନ୍, ଆମକୁ ସବୁ କାମ ବୁତା ଇଟା କରୁନ୍ କରୁନ୍ ପୁରା 10 ବଜି ଗଲାନ। ତ ଛୁଆମାନକୁ ବି ଗୁଧେଇ ଗୁଧେଇ କରି ରେଡି କରି ସାରିଲିନ। ସେମାନେ ନାସ୍ତା, ତୁଷାର ସକେଲ ନାସ୍ତା କରି ସାରିଲାନ, ଆଉ ନିନି ଆଉ ମୁଇଁ କରି ନାସ୍ତା ନୁହେଁ କର୍ମୁ ଏଛେନ୍। ତ ଇଟା ପାଏନ୍, ଏତେ ପାଏନ୍ ବର୍ଷୁଛେ, ଦେଖୁନ୍, ଆମେ ଇଟା କେନ୍ତା କରି ଯିମୁ ଯେ ବିଚାର କରୁଛୁଁ। ଇଟା ଏନ୍ତା ପାଏନ୍ ବର୍ଷାରେ ତ ଯାଇକି ନି ହୁଏ। ଯଦି ଏଛେନ୍ ପାଏନ୍ଟା ଇଟା ଅଧା ଘଣ୍ଟା ବାକି ଟାକ୍ମୁ, ନହେଲେ 11 ବଜେ ତକ୍ ଟାକ୍ମୁ। ଯଦି ପାଏନ୍ଟା ପୁରା ଛାଡ଼ବା ତ ଯିମୁ, ଆଉ ନହେଲେ ଦୁକାନକେ ବନ୍ଦ କରି କରି ସେମାନେ ଏକଲା ଯିବେ ଆଉ ରିଜଲ୍ଟକେ ନେଇକରି ଆଏବେ। ତ ସବୁଦିନ ଏନ୍ତା କେନ୍ଦି ଗୁଟେ ବାହାରବ ନା କେନ୍ଦି ଗୁଟେ ଯିମି ଆଏମି କହିକରି କହେଲେ ନା, ହେଦିନ ବେଶୀ ପାଏନ୍ କାଏନ୍ ବର୍ଷୁଛି ଆଉ ବେଶୀ କାମ୍ ଥିସି। ତ ଆଜ୍ ନିନି ବି ଆମର୍ ସକାଲୁ ଉଠି ଯାଇଥିଲା ଆଉ ପେଁ ପାଁ ପେଁ ପାଁ କରୁଥିଲା ନ। ଆଉ ଇଟା ଦେଖୁନ୍, ପାଏନ୍ ଏତେ ଜୋର୍ ବର୍ଷୁଛେ ଯେ, ଆଉ ଇଟା ମୁଇଁ ଗାଧି ଗୁଧା କରି ଜଷ୍ଟ ଯାଇଛେଁ। ତ ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ ରହୁନ୍ ଆପଣମାନେ। ଆଜକା ମୁଇଁ କାଣା କାଣା ରନ୍ଧା ବଢ଼ା କରମି, ଆଉ ଆଜି କାଣା କାଣା କରମି, ଡିଟେଲ୍ ଆପଣମାନକୁ ବତାମି। ଆଉ ଭିଡିଓକେ ବିଲକୁଲ ସ୍କିପ୍ ନାଇଁ କରବେ, ପୁରା ଦେଖୁନ୍। ଆଉ ଭିଡିଓ ଯଦି ଭଲ୍ ଲାଗବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ କରି କରି ବତାବେ। ଆଉ ଭିଡିଓରେ ଯେନ୍ମାନେ ନୂଆ ଦେଖୁଛନ୍, ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଇନୁ ଦେଖୁନ୍ ଫ୍ରେଣ୍ଡସ୍, ଇଟା 10 ବଜଲାନ ଆଉ ବର୍ଷା ଏତେ ଜୋର୍ ପୁରା ହେଲା ଯେ ଆଉ ଆମେ ଆଉ ଇଟା ଯାଇ ନାଇଁ ପାରଲୁନ। ତ ଇନୁ ଦେଖୁନ୍, ଇଟା ଯିମୁ କହିକରି ଇଟା ମାନେ ପୁରା ରେଡି ରେଟା ଇଟା ହେଉଥିଲୁ, ମାନେ ନାସ୍ତା ନସ୍ତି ଇଟା ଖାଇ ଖୁଆ ସାରିକରି ଏଛେନ୍ ରେଡି ହେଇକରି ଇଟା ବାହାରିଥିତୁ। ତ ଏତେ ବର୍ଷା ପୁରା କଣ୍ଟିନ୍ୟୁ ଆଉ ନାଇଁ ଛାଡ଼ଲାନ। ତ ମୁଇଁ ନାଇଁ ରାନ୍ଧିଥିଲିନ, ଖାଲି ଗଧା ବୁଡ଼ା କରି କରି ଘରର୍ କାମ୍ ମାନେ ସବୁ କରିଦେଇଥିଲିନ। ଆଉ ପଲେଇ ତ ଆଏମୁ 12:30 ବଜେ ଆଡ଼େ, ଆଏଲେ ରାନ୍ଧମି ନ କହିକରି କାଟି କଟା କରି ଇଟା ସବୁକେ ଥୁଇ ଦେଇଥିଲି। ତ ଏଟା ଭାବଲି ନାଇଁ ତ ଯାଇ ପାରଲୁ ଦୁକାନକେ। ଆଉ ତୁଷାର ରେଡି ଏଟା ଦୁକାନ ବନ୍ଦ କରି କରି ଏକଲା ଯିବେ ରିଜଲ୍ଟ ଆନି। ଆଉ ଇନୁ ଦେଖୁନ୍ ତ, ଏଟା ରାନ୍ଧି ଦଉଛେଁ ଟିକେ ଝୁନଗା ଆଉ ଆଲୁ ଆଉ ମାଖନ୍, ଏଟାକେ କାଟି କରି ନେଇଯାଇଛେଁ। ଆଉ ତେଲ୍ ଟିକେ ଦେଇଦେଲି, ଟିକେ ବାକି ଜିରା ଦେଇକରି ଏଟା ଭାଜିଦେଲି। ଆଉ ନୁନ୍ ହଲ୍ଦି ଟିକେ ପଛେ ଦଉଛେଁ, ଟିକେ ଭାଜି ହେଲା ତାର୍ ପରେ। ଆଉ ଇଥି ଟିକେ ବାଗିର୍ ପାଏନ୍ ଦେଇକରି ଏଟାକେ ସିଝେଇ ଦେମି ଆଉ ଉଲଚି ଦେମି। ତାର୍ ପରେ ମୁଫଲି ବେସାର୍ ଟିକେ ଆଜକା ଦେମି। ଜିରା ଟିକେ, ଲେସୁନ୍ ଆଉ ମିର୍ଚା ଗୁଟେ ଦେଇ ଦେଇଛେଁ, କଞ୍ଚା ମିର୍ଚା, ଯେନ୍ଟା କି ରାଗ୍ ନାଇଁ କରେ। ଆଉ ଏଟା ମୁଫଲି ଟିକେ ବାଟି କରି ଏଥି ବେସାର୍ ଦେଇ ଦଉଛେଁ। ଆଉ ଟମାଟର୍ ଏଟା ଦୁଇ ତିନିଟା କାଟି ଦେଇଛେଁ, ଏଥି ଦେଇଦେମି। ଏନ୍ତା ରାନ୍ଧଲେ ନା ମୁଫଲି ବେସାର୍ ଦେଇକରି ଝୁନଗାଟା ମତେ ବହୁତ ବଢ଼ିଆ ଲାଗ୍ସି। ତ ମୁଫଲି ବେସାର୍ର ସବଜିକେ ତୁଷାର ରେଡି ବେଶୀ ପସନ୍ଦ ନାଇଁ କରନ୍, ଲେକିନ୍ ଆଜକା ରାନ୍ଧି ଦେଇଛେଁ। ଝୁନଗା ଭଜା ତ ଖାଇଛୁଁ କେତେ ବେଲେ, ସବୁଦିନ କେତେ ଭଜା ବନାମି କହେଲେ, ଆଜକା ଏନ୍ତା ଟିକେ ବନେଇ ଦେସି କହେଲି ଆଉ ଏଟା ବନେଇ ଦେଇଛେଁ ଆଜକା। ତାହାକୁ ଟିକେ କହେମି ଖାଇ ଖୁଆ ଦିଅ କହିକରି। ଆଉ ଏଇଟା ଦେଖୁନ୍, ମାନେ ଏତ୍କି ବତରା ଏଇଟା ରଖ୍ମି, ଅଁଟି ଯାଏସି। ତ ଇନୁ ଦେଖୁନ୍, ଏଇଟା ମୋର୍ ସବଜିଟା ଏଇଟା ହେଲାନ, ମସଲା କଷି ହେଲା, ଟମାଟର ଦେଇଦେଲି, ଏଟା ହେଲା। ତାର୍ ପରେ ଆଉ ଗୁଣ୍ଡ ମସଲା ମସଲି ନାଇଁ ଦିଏନ ଏଥି। ଗୁଣ୍ଡ ମସଲା ଦେଲେ କାଣା କି ବିଲକୁଲ ଆଉ ସ୍ୱାଦ୍ ନାଇଁ କରେ। ତ ଆମକୁ ପୁରା କେତେ ଟାଇମ୍ ହେଇଗଲା। ତ ଇନୁ ଦେଖୁନ୍, ଦାଏଲ୍ ଭାତ୍ ଆଉ ଏଇଟା ଝୁନଗା ତୁନ୍ ନେଇଯାଇଛେଁ, ଆଉ ଏଇଟା ସାରୁ ପତର୍ର ଏଇଟା ରାନ୍ଧିଥିଲି ତୁନ୍ ଟିକେ। ତ ଏଥିର ରେସିପିକେ ମୁଇଁ ଭିଡିଓ ବନେଇ ନାଇଁ ପାରିନ ଆଉ ନାଇଁ ଦେଖେଇନ, କେନ୍ ଦିନ ଆପଣମାନଙ୍କୁ ଫେର୍ ସେୟାର କରମି। ତ ଏଇଟା ବେସନ୍ ଦେଇକରି ସାରୁ ପତର୍କେ ଯେନ୍ ରାନ୍ଧସନ୍ ଗୁରେଇ କରି ଆଉ ଝୁରି ବାଗିର୍ ପିସ୍ ପିସ୍ କାଟି କରି ରାନ୍ଧସନ୍, ହେନ୍ତା ଏ। ତ ଆଉ ନାଇଁ ରାନ୍ଧି ପାରଲିନ, ସରି, ଭିଡିଓ ବନେଇ ନାଇଁ ପାରିନ। ତ ଇନୁ ଦେଖୁନ୍, ଏଇଟା ସନ୍ଧ୍ୟା ବେଲର୍ ଏଇଟା ଭିଡିଓ ଏ। ତ ଇନୁ ଏଇଟା ସିମିଆ ଟିକେ ଭାଜି ଦଉଛେଁ, ଆଉ ଏଇଟା ଆଜକା ଛୁଆମାନେ ଏଇଟା ଖାଇବେ ସନ୍ଧ୍ୟା ବେଲେ ସିମିଆ। ତ ଟ୍ୟୁସନ୍ନୁ ଏଇଟା ତୁଷାର ଆସ୍ଲେ ଖାଏବା ସିମିଆ, ତ ହେଥିର୍ଲାଗି ଏଇଟା ଭାଜିଦେଲି ଟିକେ ଘି ଦେଇକରି। ଆଉ ଅମୁଲ ପାଉଡର ଗୁଟେ ଏଇଟା 10 ଟଙ୍କିଆଟା ଏଇଟା ସିଝଲା, ତାର୍ ପରେ ଏଇଟା ଦେଇଦେଲି, ଆଉ ଟିକେ ବାଗିର୍ ଏଥି ସୁଜି ବି ଦେଇ ଦେଇଛେଁ। ତ ଇନୁ ଦେଖୁନ୍, ଏଇଟା ତୁଷାର ଆସିଗଲାନ ଟ୍ୟୁସନ୍ନୁ, ଆଉ ଥଣ୍ଡା କରିଦେଇଥିଲି ତାର୍ ଆଏବାର୍କେ। ଆଉ ଏଇଟା ଲାଡୋ ଆଉ ମୁଇଁ ଆଉ ତୁଷାର ତିନି ଜଣ ଏଇଟା ଖାଏମୁ। ମୁଇଁ ଆଉ ସିମିଆ ଟିକେ ଏଇଟା ଖାଇଦେମି, ଆଉ ମୁଇଁ ବିଲକୁଲ କିଛି ନାଇଁ ଖାଏନ ରାତିକା। ତ ଇନୁ ଦେଖୁନ୍, ଏଇଟା ଲାଡୋ ମୋର୍ ତାର୍ ସିଲେଟ୍କେ ଧରିଛେ, ଆଉ ଏଇଟା ଲେଖୁଥିଲା, ଆଉ ଇନୁ ତାକେ ମୁଇଁ ଖୁଏଇ ଦଉଥିଲି। ତ ସେ ଆଘନୁ ଆଁ ଆଁ କରୁଥାଏ, ତାର୍ ମୁହଁଟା ସଏଲେ କି, ଆଉ ତାକେ ବଢ଼ିଆ ଲାଗୁଥିଲା ମ୍ୟାଗି, ସିମିଆ ଏନ୍ତାଟା ମାନେ ଖାଏସି। ବେଲେ ବେଶୀ ମିଠା ନାଇଁ କଲି, ଟିକେ କମ୍ ମିଠା କରିଥିଲି, ବେଶୀ ମିଠାଟା ଖାଇ ନାଇଁ ହୁଏ। ଆଉ ଟିକେ ଗୁଡ଼୍ ବି ଦେଇ ଦେଇଥିଲି ଆଉ ଚିନି ବି ଦେଇ ଦେଇଥିଲି, ଦୁହିଟା ଦେଇ ଦେଇଥିଲି। ତ ଇନୁ କେତେ ବଢ଼ିଆ ପୁରା ବନିଥିଲା ଏକଦମ୍ ଟେଷ୍ଟି। ତ ତୁଷାର ଏଟା ମୋବାଇଲ୍ ଦେଖି ଦେଖି ଖାଉଛେ। ତ ଚନା ବୁତରେଇଛେଁ, କାବୁଲି ଚନା ଆଜକା ଏଟା ବନେଇଦେମି। ଆଉ ଚନା ତରକାରୀ ବନେଇଦେମି ଆଉ ରୁଟି ବନେଇଦେମି। ଆଉ ଏଟା ସକାଲେ ନାସ୍ତା ବି ହେଇଯିବା ଆଉ ଏଛେନ୍ ବି ଖାଏମୁ। ଏଛେନ୍ ଏତ୍କି ଏଟା ରାନ୍ଧଲେ ତ ଆଉ ସବଜି ତ ନାଇଁ ସରେ, ଆଉ ଏକଦମ୍ ଟିକେ ବାଗିର୍ ମତେ ରାନ୍ଧି ନାଇଁ ଆସେ, ନାଇଁ ଜାନେ। ଆଉ ଏନ୍ତା ବନାଲେ ଚନା ଚନି ମାନେ ଟିକେ ବେଶୀ ହେନ୍ତେ ହି ବନେଇଦେସି। ସକାଲେ ନାସ୍ତା ନସ୍ତି ବି ଖାଇଦେସୁଁ ଆଉ ମାନେ ରୁଟି ଗରମ୍ କରି କରି ଆଉ ଚନା କରି। ତ ଇନୁ ଦେଖୁନ୍, ଏଟା ନାସ୍ତା ନସ୍ତି ଇଟା ଖାଇ ଖୁଆ କରି ଆମର୍ ସରବା। ଇଟା ସନ୍ଧ୍ୟା ବେଲର୍ ଭିଡିଓ ଏ। ତ ତାରପରେ ମୁଇଁ ଇଟା ବର୍ତନ୍ ମାନେ ଟିକେ ଖାଇ ଖୁଆ ସାଇଲୁ ଆଉ ସବୁକେ ଇଟା ମାଜି ମଜା ଦଉଛେଁ। ଦୁଇପହରେ ନାଇଁ ମାଜିଥିଲି କିନି, ସେଥିଲାଗି। ତ ଇଟା ବର୍ତନ୍ ବର୍ତନା ମାନକେ ସବୁ ମାଜି ମଜା କରି ଖାଲି କରି କରି ରଖିଦେମି ଜାଗା ମାନକେ। ଏକଦମ୍ ଆମର୍ ରନ୍ଧା ଘରଟା ଛୋଟ୍ଟେ ଏ, ତ ଖାଲି ନାଇଁ କଲେ ଏଟା ନିନି ଆମର୍ ବସ୍ସି, ତ ଜାଗା ବି ନାଇଁ ହୁଏ। ତ ଇନୁ ସବୁକେ ମାନେ ମାଜି ମଜା କରି ପୁରା ଜାଗାଟା ଖାଲି କରିଦେମି, ତାପରେ ସେ ଲାଡୁ ଆସ୍ବା। ଆଉ ଇନୁ ଦେଖୁନ୍, ଏଟା ଚନାଟା ମୋର୍ ସିଝଲାନ, ଇଆଡ଼େ ତାର୍ ମାନେ ଗ୍ୟାସ୍ ପଲାବାର୍ ତକ୍ ନୁ ହେତ୍କି ବେଲ୍ ତକ୍ ଏଟା ବାକି କାମ୍କେ କରିଦେସି କହିଲେ, ଏଟା କରିଦଉଥିଲି। ତ ଇନୁ ଏତେ ବର୍ଷା ଆଜକା ହଉଥିଲା ଯେ ନି କହୁନ୍ ନ, ଖାଲି ଆଜକା ସକାଲୁ କେନ୍ସି ଆଡ଼କେ ପୁରା ଯାଇ ହେଲା ନାଇଁ, କିଛି ନାଇଁ। ଆଉ ଏଟା ପାଏନ୍ଟା ଖାଲି କେଚେର୍ କେଚେର୍ କରୁଛେ, ବର୍ଷୁଛେ ନ। ଆଉ ସନ୍ଧ୍ୟା ବେଲେ ବି ପୁରା କେତେ ପାଏନ୍ ବର୍ଷିଛେ। ଆପଣମାନକର୍ ଆଡ଼େ ପାଏନ୍ ବର୍ଷିଛେ କାଏଁ, କମେଣ୍ଟ କରି କରି ବତାବେ ଆଜକା। ତ ଆମର୍ ଇନୁ ତ କେତେ ପାଏନ୍ ବର୍ଷିଛେ। ଆଉ ବର୍ଷା ମାସେ ପାଏନ୍ ନାଇଁ ବର୍ଷିବା ତ ବି ହେବା କାଏଁ? ତ ବର୍ଷୁ, ଲେକିନ୍ ଗୁଟେ କେନ୍ସି ଆଡ଼େ ଯାଇ ନାଇଁ ହେଲେ ଭଲ୍ ନାଇଁ ଲାଗେ। ତ ଇନୁ ଦେଖୁନ୍, ଇଟା କାବୁଲି ଚନାଟା ସିଝଲାନ, ଗ୍ୟାସ୍ଟା ତାର୍ ପଲାଲାନ, ତ ଇନୁ ରଖିଦେଇଛେଁ। ତ ତାର୍ ଲାଗି ଏଟା କଢ଼େଇ ବସେଇଦେଲି, ତେଲ୍ ଗରମ୍ ହେଲା କି ଇଟା ତେଜ୍ ପତର୍ ଯୁଡ଼େ ଦେଇଦେଲି। ଆଉ ଇଟା ପିଆଜ୍ କାଟିଥିଲି ଗୁଟେ, ହେଟାକେ ମାନେ ଦେଇଦେଲି, ବଡ଼୍ ପିଆଜ୍ ଗୁଟେ କାଟିଥିଲି। ତ ଇନୁ ମସଲାରେ ଲେସୁନ୍ ଦେଇଥିଲି, ଆଉ ଗୋଟ୍ ମରିଚ୍, ଆଉ ଟିକେ ଦାଲଚିନି, ଆଉ ଜିରା, ଟିକେ ଧନିଆ, ଆଉ ଏଟା ଇଲାଇଚି ଗୁଟେ, ବଡ଼୍ ଇଲାଇଚି ଗୁଟେ, ଏନ୍ତା ଆଉ ଅଦା ଟିକେ, ଅଦା ଆନିଥିଲି ହେଟା, କାଲ୍କା ଯାଇଥିଲି ଟାଉନ୍ ଆଡ଼େ ବେଲେ ମୋର୍ ପାଖେ ସରି ଯାଇଥିଲା। ତ ଏଟା ସବୁକେ ଦେଇକରି ମସଲାଟା ବାଟି ଦେଇଥିଲି। ଆଉ ଏଟା ଟମାଟର୍ ଗୁଟେ କାଟି କରି ନେଇଯାଇଛେଁ। ତ ପିଆଜଟା ଟିକେ ଲାଲ୍ ହେଲା, ତାର୍ ପରେ ଏଟା ମସଲାକେ ଦେଇଦେଲି। ଆଉ ଇଥି ଆଉ ପାଉଡର୍ ମସଲା ମସଲି ବିଲକୁଲ୍ କିଛି ନାଇଁ ଦିଏନ, ଭଲ୍ ନାଇଁ ଲାଗେ। ଆଉ ଚନାକେ, କାବୁଲି ଚନାକେ ସିଝାଲା ବେଲେ ନୁନ୍ ଦେଇ ଦେଇଥିଲି, ହଲ୍ଦି ଦେଇଥିଲି, ଆଉ ସେଥି ଟିକେ ବାଗିର୍ ଗରମ୍ ମସଲା ଦେଇ ଦେଇଥିଲି। ଗରମ୍ ମସଲା ଟିକେ ଦେଇଦେଲେ ବହୁତ୍ ପୁରା ଟେଷ୍ଟ ଲାଗ୍ସି। ଆପଣମାନେ ବି କେଭେ ସିଝାଲା ବେଲେ ହେନ୍ତା ଗରମ୍ ମସଲା ଟିକେ ଦେଇକରି ଦେଖବେ। ଯେନ୍ ଗୁଟା ଗୁଟା ଦାଲଚିନି, ଇଲାଇଚି, କାଣା କାଣା ସବୁ ଦେସନ୍, ହେଟା ଦେବାର୍କେ ନାଇଁ ପଡ଼େ। ପାଉଡର୍ ବାଲା ଗରମ୍ ମସଲା ଟିକେ ବାଗିର୍ ଦେଇଦେବେ ବେଲେ ହେଟା ହେଥି ମାନେ ଭେଦି ଥିସି, ବହୁତ୍ ପୁରା ଟେଷ୍ଟି ଲାଗ୍ସି। ମୁଇଁ ତ ଏନ୍ତେ ହି ବନାସି ଯେବେ ବନାଲେ, ଆପଣମାନେ ବି ଘାଏ ଟ୍ରାଏ କରି କରି ଦେଖବେ ହେନ୍ତା। ତ ଇନୁ ଦେଖୁନ୍, ଏଟା ମସଲାରେ ଏଟା କାଶ୍ମୀରୀ କଲର୍ ମିର୍ଚା ଟିକେ, ହଲ୍ଦି ଟିକେ, ନୁନ୍ ଟିକେ ଦେଇଦେଲି ଆଉ ଟମାଟର୍କେ ବି ଦେଇଦେଲି। ଆଉ ଏଟା ସେ ସାଇଡ୍ରେ ଗ୍ୟାସ୍ ସିଆଡ଼େ ଥୁଇଦେଲି ଏଟା କଢ଼େଇକେ। ଏକା ସାଙ୍ଗେ ଏଟା ଚନାଟା ବି ହଉଥିବା ଆଉ ରୁଟିକେ ବି ଏକା ସାଙ୍ଗେ ବନେଇଦେମି ଏଟା ଭାବଲି, ଫେର୍ କେତେ ଅଲଗା ଅଲଗା ଇଏ କର୍ମି କହିକରି। ଆଉ ଛୁଆଟା ଇନୁ ବଇଛେ, ତାକେ ଚନା ଟିକେ ଟିକେ ଦଉଥିଲି, ସେ ଖାଉଥିଲା, ଆଉ ଆଉ କରି କରି ଏଟା ମାଗୁଥାଏ। ତ ଇଆଡ଼େ ଇଟା ତାୱାଟା ବି ମୋର୍ ଗରମ୍ ହେଲାନ, ତ ଅଟାକେ ମୁଇଁ ପହେଲା ଛିଣ୍ଡେଇ କରି ଥୁଇ ଦେଇଛେଁ ଗୋଲ୍ ଗୋଲ୍ କରି କରି। ଗୁଟେ ଗୁଟେ ଛିଣ୍ଡାତେଲ୍ ନେଲେ ହାତେ ଲଟକିସି ବେଲେ ଭଲ୍ ନାଇଁ ଲାଗେ, ହେଥିର୍ଲାଗି ପହେଲାନୁ ମୁଇଁ ହେଟା ଛିଣ୍ଡେଇ କରି ଥୁଇ ଦେଇଥିସି। ତ ଇନୁ ହେଇଛେ, ତ ଏଟା ରୁଟିକେ ବନେଇ ଦଉଛେଁ। ତ ସେ ଛି ଦେଖୁଥିଲା ଏଦେ ଦେଖୁନ୍ ହଟକେସ୍କେ ମୋର୍, ତ ନାଇଁ ଛିବୁ, ଏଟା ଗରମ୍ ଅଛେ କହିକରି ତାକେ ଫେର୍ ବତାଲି। ତ ଚନାକେ ସେ ବେଟି ବେଟି କରି ଖାଉଛେ, ତାକେ ବଢ଼ିଆ ଲାଗୁଥିଲା ନୁନିଆ। ଏନ୍ତା କାବଲି ଚନା ସାଙ୍ଗେ ଆଜକା ରୁଟି ବନେଇ ଦେଇଛେଁ, ନାହେଲେ ପୁରୀ ବହୁତ୍ ବଢ଼ିଆ ଲାଗ୍ସି। ପୁରୀ ଆଉ ପ୍ରାୟ କାବଲି ଚନା ଯେଭେ ବନାଲେ ମୁଇଁ ପୁରୀ ବନାସି, ଲେକିନ୍ ଆଜକା ଆଉ ହଦ୍ରି ଦେଲି ନ ବନାବାର୍ ଲାଗି। ତ ଇନୁ ଦେଖୁନ୍, ଇଟା ରୁଟିଟା ମୋର୍ ଇଟା ବନେଇ ଦଉଛେଁ, ଇଆଡ଼େ ଘାଏ ଘାଏ ସବଜିକେ ବି ଦେଖୁଛେଁ। ତ ଇଟା ସରିଯାଇଥିଲା ଯେ ମତେ ଆଉ ମାଗୁଥିଲା, ବେଲେ ଆଉ ଟିକେ ହେଟା ହିଟେଇ କରି ଫେର୍ ଦେଲି। ତାର୍ ଝୋଲ୍ ଟିକେ ବଞ୍ଚିଥିଲା, ହେଟା ବି ନିନି ଆମର୍ ପିଇ ଦଉଥିଲା। ତ ସନ୍ଧ୍ୟା ବେଲେ କେନ୍ତା ଏନ୍ତା ଟାଇମ୍ ପଲେଇ ଯାଏସି ଯେ ଜଣା ହିଁ ନାଇଁ ପଡ଼େ। ଆଉ ବାକି କାମ୍ ମାନେ ବି ଥିଲା, ହେଟା କର୍ଲି। ତ ଏତ୍କି କରୁନ୍ କରୁନ୍ ମତେ ପୁରା ଇଟା 9:30 ବଜେ ପାଖାପାଖି ଏ ଏଟା ବନଉଥିଲି। ଆଉ ପିଆଜ୍ ଗୁଡ଼ା ଦୁବି ଥିଲା, ହେଟା ବି ବଛା ବଛି କର୍ଲି। ଆଉ ବାକି ମାନେ କାମ୍ ମାନେ ବି ସବୁ କରି ସାଇଲି। ତ ଏଟା ଟାଇମ୍ଟା କେନ୍ତା ପଲେଇ ଯାଏସି ପୁରା ଜଣା ହିଁ ନାଇଁ ପଡ଼େ। ଆଉ କାଁ କାମ୍ ଗୁଟେ କର୍ମି କହିକରି ଭାବିଥିଲେ ନା କାଣା ହେଇଯାଏସି। ତ ଆଜକା ମୁଇଁ ଟିକେ ସିଲେଇ କର୍ମି କହିକରି ଭାବୁଥିଲି। ତ ମୋର୍ ମସିନ୍ଟା ବହୁତ ଦିନ ହେଲାନ ପୁରା ଅଛେ ନ, ଜାମ୍ ହେଇଯାଇଥିବା ନ, ଚେକ୍ ନୁହେଁ କରେଁ। ତ ଆଉ ଟାଇମ୍ ନାଇଁ ହେଲାନ ବାହାର କରି କରି ଏଟା ସିଲେଇ କରବାର୍ ଲାଗି, ପିଆଜ ପିଜି ସବୁ କାମ୍ କଲି ବେଲେ। ତ ଇନୁ ଲାଡୁ ମୋର୍ ତାର୍ ଚନା ସରି ଯାଇଥିଲା, ତ ଏଟା ଆଉ ଟିକେ ମାଗୁଥିଲା। ତ ତାକେ ଫେର୍ ଏଟା ଦେଇଦେଲି ଚନା ଟିକେ। ତ ଗରମ ଥିଲା ଏଟା ଚନାଟା, ତ ଥଣ୍ଡା ହେବାର୍ ଲାଗି ଟିକେ ହେଟା ଛାଡ଼ିଦେମି। ତ ଥଣ୍ଡା ହେଲେ ତାପରେ ଦେମି। ତ ଆପଣମାନେ କାବୁଲି ଚନାକେ କେନ୍ତା ବନାସନ୍? ଏଥିର ଆଉ ଚନା ଡ୍ରାଇ ବି ବନସି। ତ ଦିନେ ବନେଇଥିଲି, ମାନେ କେଭେ କେଭେ ବନାସି, ବହୁତ ବଢ଼ିଆ ଲାଗ୍ସି ହେନ୍ତା। ତ କେନ୍ ଦିନ ଆପଣମାନଙ୍କୁ ଚନା ଡ୍ରାଇର ରେସିପି ବି ସେୟାର କରମି। ତ ଇନୁ ଦେଖୁନ୍, ଏଟା ଲାଡୁକେ ଟିକେ ଆଉ ଚନା ଏଟା ଧୁଇ କରି ଦେଇଦେଲି, ସେ ଖାଉଛେ। ତ ମତେ ପାଇ କରବାର୍ ଲାଗି କହୁଥିଲା, ତ ତାକେ ମୁଇଁ ପାଇ ନାଇଁ କରୁଥିଲି। ଗୁଟେ ହାତେ ଏଟା ପାଇ କଲେ ପୁରା ଅଥା ବି ଲାଗୁଥାଏ, ଆଜକା ନାଇଁ ପାରଲି ନା ପାଇ କରି। ତ ଇନୁ ଗୁଟେ ଯୁଡ଼େ ଏଟା ବଞ୍ଚିଛେ। ତ ଆଜିର ଭିଡିଓ କେନ୍ତା ଲାଗଲା କମେଣ୍ଟ କରି କରି ବତାବେ। ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆଉ ଇନୁ ଦେଖୁନ୍, ଏଟା ରୁଟି ଆଉ ଚନା ତରକାରୀ ନେଇଗଲି, ତୁଷାର ଡେଡି ଖାଇବେ, ଭୋକ୍ ନାଇଁ ଲାଗବାର୍ ଜହ କହୁଥିଲେ, ଆଉ ଏଇଟା ଖାଇବେ। ତ ଆଜିର ଭିଡିଓରେ ଏତ୍କି, ଦେଖା ହେମା ଫେର୍ ନେକ୍ସଟ ଭିଡିଓରେ।